Hey, hello guys, welcome to my first mini vlog. ଆର୍ କେନ୍ତା ଅଛ ସବୁ? ଭଲ୍ ଏକା ଥିବ। ସକାଲୁ ଉଠିକିନା ମୁଇଁ ଚାଲଲି ଖରା ତାପବା ଲାଗି ଆମର୍ ଘରର୍ ଛାତ୍ ଉପରକେ। ସୂର୍ଯ୍ୟ ଦେବତା ବି ଇଆଡ଼େ ଉଦୟ ହେଇଗଲେନା। ଆର୍ ଶୀତ୍ ମାସେ ଖରା ତାପବାର ମଜା ଗୁଟେ ହିଁ ଅଲଗା। ଥଣ୍ଡା ହେଉଛେ ବୋଲି ମୋର୍ ଟିଉସନ୍ ପିଲାମାନେ ବି ଛାତ୍ ଉପରେ ଟିଉସନ୍ ପଢୁଛନ୍। ଇଟା ହେଲା ଆମର୍ ଗାଁର ବାଟାଲିୟନ ଫୋର୍ସ ବାଲେ, ଯେ ଖେପେ ହେଲା ବେଲେ ତାର୍ ଜୀବନ ଗଲା ରେ ବୁଆ ଯାଇ। ଟିଉସନ୍ ଛୁଟି ହେଲା କେ ମୋର୍ ଟିଉସନର ପିଲାମାନେ ଯେନ୍ତା ଔଷଧର ମାଡ଼େ ଘରକେ ଯାଉଛନ୍ ଯେ କହିଲେ କଥା ନି ହେ। ତ ଫାଇନାଲି ମୁଇଁ ଗାଧି ଗୁଧା କରି ରେଡ଼ି ହେଇଗନି କଲେଜ ଯିବା ଲାଗି। ବାଇକ୍ ଷ୍ଟାର୍ଟ କଲି ଆଉ ଚାଲଲି କଲେଜକେ ସିଧା ସିଧା। ଦେଖି ପାରୁଥିବେ ଆମର୍ କଲେଜର MLA ଦା କେନ୍ତା ବସିଛନ୍, ଫ୍ଲାଇଂ କିସ୍ ମାରୁଛନ୍। ଭିଡିଓ ବନଉଛନ୍ ଯେ। ଆର ଗୋଟେ କହିବି ଯେ ତମେ ହସି ହସି ଗଡ଼ି ଯିବ, କାନ୍ଦି କୁନ୍ଦା ଦବ। ଆମର୍ କଲେଜ ନେ ଦେଖ ମକେ କେନ୍ତା ୱେଲକମ୍ କରିଛନ୍ ଯେ। ରୁମ୍ ଭିତରକେ ଯାଇକରି ଦେଖୁଛେଁ ଯେ ରେଡ୍ କ୍ରସର ଗୋଟେ ଏଇଟା ଚାଲିଛେ ଇଣ୍ଡକ୍ସନ୍ ଟ୍ରେନିଂ ପ୍ରୋଗ୍ରାମ। ଦେଖ ଆମର MLA ଦେଖ କେନ୍ତା ଭାଷଣ ଦଉଛନ୍ ଯେ। A few moments later. 2024ରେ ମୋହନ ପ୍ୟାରେ ନୀଲାମ୍ବର ଡିଗ୍ରୀ କଲେଜ ଯୁକ୍ତ 3 କଳାରେ। मैं क्या करूं फिर, जॉब छोड़ दूं?